ଗୁଡ୍ ଇଭିନିଂ ସାଙ୍ଗମାନେ, ଆଜି ହଉଛେ ମଙ୍ଗଳବାର ଆଉ ଇହାଦେ ସନ୍ଧ୍ୟା 5ଟା ହେଲାନ। ତ ଆମେ ଯାଉଛୁଁ ଆମର୍ ଗାଁ ଆଜି। ତ ଆମର୍ ରାକ୍ଷୀ ବାନ୍ଧି ଯାଉଛେଁ ମୁଇଁ ଏଇଟା ଆକ୍ଚୁଆଲି। ତ ବେଲବୁଡ଼ାକେ ବାହାରିନୁ, ଏଇଟା ରାସ୍ତାରେ ଯାଉଛୁଁ ଏବେ। ପ୍ରିଶା ଶୁଇ ପଡ଼ିଥିଲା, ତ ହେଥିର୍ଲାଗି ଚୁପଚାପ୍ ଅଛେ ଆଜି। ଗାଡ଼ିରେ ବସିଲେ ନ ଶୁଇ ପଡ଼୍ସି ସେ। ତ ଏଇଟା ଆମର୍ ଗାଁ ହଉଛେ କପସିଲା, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ତ ଏଇଟା ତୁସରା ପହଞ୍ଚି ଗଲୁନ। ତୁସରାରେ ରାକ୍ଷୀ ଘିନବାର୍ ଥିଲା ବେଲେ ଟିକେ ଅଟକିନୁ। ରାକ୍ଷୀ ଦେଖୁନ୍ କେତେଟେ, ବହୁତ ସାରା ଥିଲା ରାକ୍ଷୀ, ବହୁତ ବଢ଼ିଆ ବଢ଼ିଆ। ତ ମୋରଟା ଏଇଟା ବାଛି ସାରିନି। ତାପରେ ପ୍ରିଶାକେ ଆଇସ୍କ୍ରିମ୍ କିଣିଦେନୁ, ସେ ନିଜେ ନି ଖାଇକରି ମତେ ସବୁ ଖୁଏଇଦେଲା। ଆଉ ଏଇଟା ଦେଖୁନ୍, ଆମର୍ ଗାଁର୍ ପାଖେ ଏକା ଖୁଲିଛେ ନୂଆ ପାର୍କ। ତ ବହୁତ ବଢ଼ିଆ ଦିଶୁଛେ, ବୁଲି ତ ଯାଇ ନି ପାରନୁ। ଆଉ ଏଇଟା ହଉଛେ ଆମର୍ ସମଲେଇ ମନ୍ଦିର୍। ଆଉ ଏଇଟା ଆମର୍ ଗାଁ ପହଞ୍ଚି ଗଲୁନ, ଦେଖୁନ୍। ବହୁତ ଚେଞ୍ଜ ହେଇଗଲାନ ଏବେ। ବହୁତ ଦିନ ପରେ ଏଇଟା ମୁଇଁ ଆସୁଛେଁ, 4 ମାସ ପରେ। ଏଇଟା ହଉଛେ ଆମର୍ ଶିବ ମନ୍ଦିର୍। ଆଉ ଏଇଟା ଘରକେ ପହଞ୍ଚି ଗଲୁନ। ଘରକେ ପହଞ୍ଚିଲାକେ ପ୍ରିଶା ବହୁତଟେ କାନ୍ଦଲା, ତ ସେଟା ଭିଡ଼ିଓ ନାଇଁ କରିନ। ତ ଏଇଟା ଉପରେ ଏଇଟା ମସ୍ତି କରୁଥିନୁ ଆମେ। ପ୍ରିଶା କାହାନିକେ ବି ନି ଗଲା। ଏଇଟା ମୋର୍ ମା ଆମର୍ ବାବୁକେ ଧରିଛେ, ଆଉ ଏଇଟା ଆମର୍ ପ୍ରିଶା ଖେଲୁଛେ, ଆଉ ଏଇଟା ମୋର୍ ହଜବେଣ୍ଡ ଆଉ ମୋର୍ ଦାଦା ଖାଉଛନ୍ ଭାତ୍। ଏଇଟା 9 ବାଜିଥିଲାନ। ଆମେ 12-1 ବଜେ ତକ୍ ସମସ୍ତେ କଥାବାର୍ତ୍ତା ହେନୁ। ଝୁମରା ନି ଲାଗୁଥେ, ଆଉ ଘରକେ ଗଲେ ଏତେ ଖୁସି ଲାଗୁଥିସି ନା, ଝୁମରା ଏକା ନି ଲାଗେ। ତ ତାପରେ ଏଇଟା ସକାଲୁ ସକାଲୁ ଗାଧି ଯାଉଛୁ ଆମେ ନଦୀକେ ପ୍ରିଶାକେ ଧରିକରି। ଘରେ କାହାର୍ ନେ ରହେଲା ନାଇଁ ବେଲେ ଧରିକରି ଯାଏସି ବୋଲି ଭାବନି। ତ ଏଇଟା ପହଞ୍ଚି ଗଲୁ ନଦୀକେ, ଦେଖୁନ୍। ପ୍ରିଶା ଫାର୍ଷ୍ଟ ଟାଇମ୍ ଦେଖଲା ନଦୀ, ତ ବହୁତ ଖୁସି ହେଇଗଲା। କେତେ ଖେଲୁଛେ ଦେଖୁନ୍ ପାଣିରେ। ପୁରା ନେଇ ଯା ବୋଲୁଥିଲା, ଖେଲୁଥାନ, ଖେଲୁଥାନ। ତାପରେ ଏଇଟା ପଇସା ପକେଇ କରି ଜୁହାର କଲା। ଫାର୍ଷ୍ଟ ଟାଇମ୍ କେନ୍କେ ଗାଧେଇ ଯିବ ବୋଲେ ହେନ୍ତା କରସନ୍ ଛୁଆମାନକେ। ତାପରେ ଏଇଟା ମାଛ୍ ଦେଖୁଥିଲା, ଛୋଟ୍ ଛୋଟ୍ ମାଛ୍ ମାନେ ଥିଲେ ବେଲେ। କେତେ ଉଷତ୍ ତାର୍ ଦେଖୁନ୍। ଫାର୍ଷ୍ଟ ଟାଇମ୍ ଦେଖୁଥିଲା ଏତେ ପାଏନ୍, ଘରେ ନ ସବୁବେଲେ ଗାଧୁଛେ। ତାପରେ ଏଇଟା ପାଲ୍ଟି ପୁଲ୍ଟା କରି ପଲେଇ ଆସିଥିଲୁ ଆମେ। ଆଉ ଏଇଟା ରେଡ଼ି ହେଇଯାଇଛୁ ମନ୍ଦିର୍ ଯିବାର୍ ଲାଗି। ମନ୍ଦିର୍ ପଲେଇ ଗନୁ। ଏଇଟା ମନ୍ଦିର୍ ଏ, ଆମର୍ ଗାଁ ମନ୍ଦିର୍ ବାହାର୍ ଏଇଟା। ଆଜି ଆକ୍ଚୁଆଲି 11 ବଜେରୁ ରାକ୍ଷୀ ବାନ୍ଧବାର୍ ଷ୍ଟାର୍ଟ ଥିଲା ବୁଧବାର ଦିନୁ, ଆଉ ଗୁରୁବାର ଦିନ 7 ବଜେ ତକ୍ ଥିଲା, ତ ଆମେ 11 ବଜେକେ ବାନ୍ଧମୁ ରାକ୍ଷୀ, ହେଥିର୍ ଲାଗି ଲେଟ୍କେ ଆସ୍ନୁ ମନ୍ଦିର୍। 9 ବାଜିଥିଲାନ ମନ୍ଦିର୍ ଆସ୍ଲା ବେଲ୍କେ। ତାପରେ ଏଇଟା ପୂଜା ପୂଜି କର୍ମୁ। ସସ୍ମିତା ଏଇଟା ମୋର୍ ବହେନ୍, ସେ ପୂଜା କରୁଥିଲା। ଧୂପ୍ ଖାଡ଼ି ଧରିକରି କିନ୍ଦ୍ରଉଛେ ଦେଖୁନ୍, ସେ ପୂଜା କରୁଛେ। ଏ, ନମସ୍କାର କରିଦେ। ପ୍ରିଶା ଆକ୍ଚୁଆଲି କାଣା କଲା କି ଧୂପ୍ ଖାଡ଼ି ଜଲ୍ଲାଟାକେ ଗଲା ଆଉ ଧରିଦେଲା, ତ ସେଥିର୍ ଲାଗି ଆଉ ଭିଡ଼ିଓ ନାଇଁ କରିନ। କାନ୍ଦଲା ବହୁତଟେ, ଆଉ ତାପରେ ଆସ୍ଲା ଆଉ ଶୁଇ ପଡ଼ଲା। ଆଉ ଏଇଟା ଆମର୍ ବାବୁକେ ପାଉଡର ମଖେଇ ଦଉଛନ୍ ଦେଖୁନ୍ ତାର୍ ମା, ମୋର୍ ଭାଉଜ। ମୋର୍ ଦାଦା ଆକ୍ଚୁଆଲି ନାଇନ, ଏଥର ଏକା ଖରାପ୍ ହେଇଗଲେ। ତାପରେ ଏଇଟା ମୋର୍ ଦାଦାକେ ରାକ୍ଷୀ ବାନ୍ଧୁଥିନି। 11 ବଜେ ଗଲି ମନ୍ଦିରରୁ, ରାକ୍ଷୀ ଚଢ଼େଇ କରି ଆନ୍ଲେ, ତାପରେ ଏଇଟା ରାକ୍ଷୀ ବାନ୍ଧନୁ। ଏଇଟା ସସ୍ମିତା ବାନ୍ଧୁଛେ ରାକ୍ଷୀ। ତାପରେ ଏଇଟା ମୋର୍ ବହେନ୍ ଗୁଟେ ରାକ୍ଷୀ ବାନ୍ଧି ଆସିଥିଲା। ତାର୍ ଜିଜୁକେ ବି ବାନ୍ଧଲା ରାଖୀ। ତାପରେ ମୁଇଁ ତାହାକେ ବାନ୍ଧୁଥିନି, ତାହାକେ ବି ବାନ୍ଧସି ସବୁ ବର୍ଷ। ଆମେ ଆକ୍ଚୁଆଲି ଚାର୍ ଭାଇ ଭଉଣୀ, ତ ମୋର୍ ଭାଇ ନାଇଁନ, ବାହାରେ ଅଛେ, ବରଗଡ଼ରେ କାମ୍ କରୁଛେ। ତାପରେ ରାଖୀ ବାନ୍ଧି ସାଇନୁ। ଇଟା ମୋର୍ ଭଞ୍ଜା ବାବୁ, ତାର୍ ଦିଦି ତାହାକେ ରାଖୀ ବାନ୍ଧଲା ବେଲେ ଇଟା ତାହାକେ ଗିଫ୍ଟ ଦେଇଛେ, ଦୁଇ ଲୋକର୍ ଫଟୋ ବନ୍ଧେଇ କରି। ତାପରେ ମୁଇଁ ଆଉ ସସ୍ମିତା ଗନୁ ଆଉ ଭାତ୍ ଖାଏନୁ। ବହୁତ୍ ଜୋର୍ ଭୋକ୍ ଲାଗୁଥିଲା, 12-1 ବଜିଥିଲାନ। ତ ଇଟା ବାବୁକେ ଖୋଉଥିଲେ ଉଷୋ। ବାବୁର୍ ଆକ୍ଚୁଆଲି ଅପରେସନ୍ ହେଇଛେ, ତାର୍ ୟୁରିନ୍ ପ୍ରୋବ୍ଲେମ୍ ଥିଲା ତ। ତାପରେ ଆମେ ପଲେଇ ଆସ୍ନୁ। ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍ ନିହାତି କରବେ।